ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ଏଇଟା ସଂକ୍ରାନ୍ତି, ମକର ସଂକ୍ରାନ୍ତିର ପଛର ଦିନ, ବୁଧବାର ଦିନ ଆଜି। ଆଉ ବୁଧବାର ଦିନ ସବେ ଛାଡ଼ଖାଇ କରସନ୍, ସେ ଦିନ ଆଜି। ବେଲେ ସଂକ୍ରାନ୍ତି ପଛର ଦିନ ସବେ ଛାଡ଼ଖାଇଟି କରସନ୍। ଆମର୍ ଆଡ଼େ ଯାତ୍ରା ଯେହେତୁ ହେସି, ପଡ଼ିଥିଲା ନା। ଆଉ ରିଚା ଯାଇଥିଲା ଆମର୍ ମକର ଯାତ୍ରା ଦେଖି, କାଲି ଛୁଟି ଥିଲା, ଆଜି ପଲେଇ ଆସ୍ଲାନ। ସବେ ରହେବାର୍ ଲାଗି କହିଲେ ଯେ ପଢ଼ା ଥିଲା ବୋଲି ପଲେଇ ଆସ୍ଲା। ଆଉ ମୁଇଁ ଯେଇନି। ଏଭେ ଯାତ୍ରା ଦେଖବାର୍ ଲାଗି ଭଲ୍ ନି ଲାଗ୍ବାର୍ ନ। କେତେ ଯାତ୍ରା, ସବୁଆଡ଼େ ଖାଲି ଯାତ୍ରା ହଉଛେ, କେତେ ଦେଖବ? ଆଉ ଯାତ୍ରା ନି ଦେଖିଗଲେ ବି ସବୁ ପଠେଇ ଦେଇଛନ୍, ମିଠା, ଫଲମୂଲ ସବୁ। ଏଇଟା ସବୁ ପଠେଇ ଦେଇଛନ୍। ଆଉ ମିଠା ଫ୍ରିଜରେ ରଖିଦେଇଛେଁ, ଛେନା ପୋଡ଼ା ଆଉ କାଁ କାଁ ମିଠା ମାନେ କେତେଟେ। ଏଭେ ସେ ମିଠା ବି ନି ମିଲବାର୍, ଆଘ ଯେନ୍ତା ମିଲୁଥିଲା, ସସ୍ତିଆ ମିଠା ପଛକେ, ଆଉ ବଢ଼ିଆ ଲାଗେ ଖାଇବାର୍ ଲାଗି। ଏଭେ ସେ ମିଠା ବି ନି ମିଲବାର୍, ଭେଜାଲ କରିଦେଲେନ, ଖାଲି ଚିନି ଚିନି, ଭଲ୍ ନି ଲାଗେ। ଆଉ ଯେ ଏଟା ରନ୍ଧା ବଢ଼ା କର୍ମି। ଆଜି ତ ବୁଧବାରଟା, ମାଂସ ଟିକେ ଖାଇଦେମା। ଆଉ ଏଇ ଖରା ବାଦଲ, ଖରା ବାଦଲ ହଉଛେ, କାଁ ହେଲା ଯେ ବର୍ଷା ବର୍ଷି ଅଛେ କାଁ ହେଲା ବେଲେ ବାଦଲ ହଉଛେ, ଶୀତଟା ଆଜି କମି ଯାଇଛେ, ନହେଲେ କେତେ ଶୀତ ହଉଥିଲା। ଆଉ ଏଟା ରାନ୍ଧୁଥିନି ମାଛ, ଚିଙ୍ଗୁଡ଼ି ସବୁ। ଛୁଆମାନେ ମାଛ୍ ନି ଖାଉନ୍ କିନି, ବେଲେ ତାକର୍ ଲାଗି ଚିଙ୍ଗୁଡ଼ି ଆନିଦେଇଥିଲି। ମାଛ୍ ଭାଜି ସାରିଲିନ। ଆଜି ବିନା କଣ୍ଟା ବାଲା ଯେନ୍ ଜଲନ୍ ମାଛ୍ ଆନିଛନ୍, ବଢ଼େଟା ଗୁଟେ ପୁରା କାଟିଥିଲି। ଆଉ ଛୁଆମାନେ ଖାଇଲେ ଖାଇବେ ପିସ୍ଟେ। ଆଉ ଏଥିରେ ତେଲ୍ କେତେ ଟିକେ ବାହାରିଗଲା, ଟିକେ ତେଲ୍ ଦେଇଥିଲି, ବହୁତ ତେଲ୍ ହେଇଗଲା। ଆଉ ଏଟାକେ ଭାଜି ଦେମି, ତାପରେ ଏଟାକେ ପୁର୍ଗି ଦେମି ବେସାର ଦେଇକରି, ଆମର୍ ବେସାର ବଟା। ବେସାର ବଟା ଦେଲେ ଏଇଟା ଝୋଲ୍ ଖାଇଲେ ବି ଏସିଡ଼୍ ନି ହେବା। ଆଉ ଯଦି ମସଲା ଦେବେ ବାଟଲାଟା, ଝୋଲ୍ ଟିକେ ଖାଇଦେବେ ବେଲେ ବହୁତେ ଏସିଡ଼୍ ହେଇଯାଏସି ଆର୍ ପେଟ୍ ଘୁମ୍ କରିଥିସି ନ। ଆଉ ଏଟାକେ ଟିକେ ଟିକେ ଭାଜି ହେଇଯିବା, ଟମାଟୋ ଟୁମାଟୋ ସିଝିଯିବା। ଏତକର୍ ହେଲା। ଏଥିରେ ଦେଇଛେଁ ଯେନ୍ ଏଇଟା ସୋର୍ଷ, ଜିରା ଆଉ ଲେସୁନ୍ ଆଉ ପିଆଜ୍ ବି ଦେଇଦେବେ ଗୁଟେ, ବାଟିଦେବେ। ଆଉ ଧନିଆ ପତର୍ ଟିକେ ଆଜି ବାଟି ଦେଇଛେଁ, ଭଲ୍ ବାସ୍ନା ହେବା ବୋଲି। ଏଭର୍ ଧନିଆ ପତର୍ ବାସ୍ନା ହିଁ ନି ହେବା। ଆଉ ଟମାଟୋ ଯାହା ଲାଗ୍ବା ଟିକେ ଖଟା, ଏଗୁଟା ତ ଖଟା ଲାଗୁଛେ, ଲାଲ୍ ଲାଲ୍ ଟମାଟୋ। ଆଉ ମକର ଯାତ୍ରା ସଇଲେ ଏନ୍ତା ଛାଡ଼ଖାଇଟେ ହେସି ସମକର୍ ଘରେ। ଖାଇଲା ଦିନ ହେଲେ ଖାଇସୁଁ, ଆଉ ନାହେଲେ ନାଇଁ। ଆର୍ ଆମର୍ ଗାଁ ମାନକୁ ତ ଯାତ୍ରା ହଉଛେ କି ନି ବେଲେ, ହୋ ସମକର୍ ଘରେ ହେଇଥିବା ଅଇଁସା। ଅଇଁସା ଅଇଁସି ଯାତ୍ରା ଦେଖି ଯିବେ ସକାଲୁ। ମକର ସଂକ୍ରାନ୍ତିର୍ ପଛର୍ ଦିନ ଆଇଲେ ବେଲାକେ ଖାଇବେ ଏତକର୍ ସବେ ଛାଡ଼ଖାଇ। ଆଗ ତ ଗାଁ ମାନକୁ କେତେ କରୁଥିଲେ ସମକର୍ ଘରେ ଅଇଁସା, ଏବେ ବି କରୁଥିବେ। ଆଉ ଏଇଟା ହେଇଗଲାନ ରେଡ଼ି, ଟିକେ ଫୁଟିଗଲା, ଆଉ ତାପରେ ହେଇଗଲା ରେଡ଼ି। ଆଉ ରିଚା ଆମର୍ ଯାତ୍ରା ଦେଖି ଯାଇଥିଲା ମଙ୍ଗଳବାର ଦିନ ଯେନ୍, ଆଗର୍ ଦିନ ସଂକ୍ରାନ୍ତି ଦିନ ଛୁଟି ଥିଲା କିନି ବେଲେ ଯା ବୋଇଲି। ସବେ ତ ଡାକୁଥିଲେ, ଆସ ସବେ ଯାକର୍ ଦେଖି ବୋଲି। ଆଉ ପଢ଼ାବାର୍ ଲାଗି କେନେ ଯାଇ ହଉଛେ, ଟିଉସନ୍ ମାନେ ଛୁଆର୍ ଛୁଟି ନି ଥେଇ। ରିଚାଟା ଛୁଟି କରି କରି ଯାଇଥିଲା ସେ। ଛୁଆ ଲୋକ୍ ବୋଲି ଯା ବୋଇଲିନି ତାହାକେ। ଆମେ ଏଇଟା ଖାଉଛୁ, ନାଇଁ ରିଚା? ରିଚାକେ ରଖିଦେଇଥିଲି ଲେଥା, ଭେଣ୍ଡିରେ ବଡ଼ା ଖାଏସି, ଭେଣ୍ଡି ବାରି ବାରି। ବାଦଲ ଯେ ଢାପି ଆନଲାନ, ବର୍ଷା ହେବା କାଁ ହେଲା। ଆଜି ସେମି ତୁନ୍ ଫେର୍ ରାନ୍ଧିଛେଁ। ଆମର୍ ଦେଶୀ ସେମି ଗାଁ ମାନକୁ ଯେନ୍ ମିଲସି, ଏ ଟାଉନେ ତ ମିଲୁଛେ ଯେ ମଞ୍ଜି ନି ବାହାରବା। ଆଉ ଏଇଟା ରାତିରେ ଚକେଲ୍ କରିଦେଇଥିଲି ଦୀପନ୍ ଲାଗି। ଆମେମାନେ ତ ଭାତ୍ ଖାଇମୁ, ମାଛ୍ ଅଛେ କାଲି କେତେଟି, ରିଚା ବି ଖାଇସି। ଆଉ ଖାଲି ଦୀପନ୍ ଲାଗି କେତେ ରୁଟି ତରକାରୀ କରମି ବୋଇଲି, ଆଉ ବିରି ଚାଉଲ୍ ବତୁରେଇଥିଲି ବୋଇଲେ ସେ ଚକେଲ୍ ଖାଇବାର୍ ଲାଗି ଭଲ୍ ମନ୍ କରସି ବି। ତାହାକେ ଚକେଲ୍ ଆଉ ଚଟନି ବନେଇଦେଲି, ଖାଏଲା ତା ଗରମ ଗରମ। ଆର୍ ଆମେ ଖାଇମୁ ଭାତ୍। ଆର୍ ରିଚା ଏଟା ଚକେଲ୍ କରି ସାରିଲି, ରିଚା ଲାଗି କରିଦେଇଛେ। ଦେଖନା, ମେହେନ୍ଦି ମଖେଇ ଦେଇଛେ। ମୁଇଁ ଶୁଇଥିଲି, କାଁ କର୍ମି ବଏଲା, ମଖା ମେହେନ୍ଦି। ମେହେନ୍ଦି ମଖାମି କାଁ ବଏଲା ଯେ ମଖା ବୋଇଲି। ଟିଉସନ୍ରୁ ଆଏବା ହେଦି ନେଇଗଲେନ। ସନ୍ଧ୍ୟା ହେଇଯାଉଛେ ସାଙ୍ଗେ ସାଙ୍ଗେ, ସେ ଦିନଟା କି ଖାଇସାରିଲେ କି 2, 2:30 ହେଇଯାଉଛେ ସାଙ୍ଗେ ସାଙ୍ଗେ। ମକର ଯାତ୍ରାରୁ ଖେଲଣା ବି ଆନିଛେ। କିଏ ଗୋଟେ ଘିନି ଦେଇଛନ୍ ତାର ଅଙ୍କଲଟେ ପରା। ଆର୍ କାଣା କାଣା ଘିନି ଆନିଥିଲା, ଖେଲି ଖୁଲା କରି ଭାଙ୍ଗି ଭୁଙ୍ଗା କରି ଫିକି ସାରିଲାନ। ମାନେ କିଏ ଚାବିଛେ? ଦାଦା ଚାବିଛେ। ଗଲା, ପେଟ୍ ଫାଟିଗଲା। ତୋର ପାନି ବୋତଲ କାଇଁ ହେଲା? ଆଉ ଏଟା ଚାଲଲା କରାଟେ କ୍ଲାସ୍। ହେଲେ ମତେ ବାଲକୋନିକେ ଆ, ଆର୍ ହେନୁ ବାଏ ବାଏ କଲେ ଯାଇକରି ବୋଲସି ନା ରଡ଼ସି। ହେଲେ ସ୍କୁଲ ଗଲା ବେଲକେ ବି ଆଉ ସାଙ୍ଗେ ଗଲେ ବି, ମୋର୍ ସାଙ୍ଗେ ଗଲେ ତ କିଛି ନି, ସାଙ୍ଗେ ଯିବା। Unsubscribe, unsubscribe. ହେରେ, ହେରେ। ଇଧର ସାବ। ମତେ ବୋଲ। ଏଇଟା କେନ୍ତା ମିଞ୍ଚି ଖାଉଛି। କେତେ କହିଲି, ମ୍ୟାଡ଼ାମ୍ ଲାଗଲେ ଦୁଇଟା ଭାତ ଖାଇବାର୍ ଲାଗି, ମାଛ ଚିଙ୍ଗିଡ଼ି ସବୁ ଥିଲା। ଚିଙ୍ଗିଡ଼ି ବି। କେତେ ଭୁର୍ତାଲି ଖାଇଆଇଲୁ? ଚିଙ୍ଗୁଡ଼ି ସୁଦ୍ଧା କହୁଛୁ। ନାଇଁ କହି, ସବୁ କହିଛେଁ ତୋତେ। ଖାଇଲା ରେ ମିଞ୍ଚି ଖାଉଛି, ମିଞ୍ଚି। ଭଲ ଲାଗୁଛି ଏଇଟା। ମକର ଯାତ୍ରାରୁ। ଭିଡ଼ିଓ ଭଲ ଲାଗିଲେ ଲାଇକ୍ କରିଦେବେ, ଜାଣିଛ? ନୂଆ ଦେଖୁଥିଲେ ସବସ୍କ୍ରାଇବ୍ କରିଦେବେ। ସମସ୍ତଙ୍କୁ ବାଏ ବାଏ।